ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ଆଏଜ୍ ହଉଛେ ସୋମବାର ଏ, ଆରୁ ଇଟା ମୁଇଁ ଫୁଲ୍ ତୁଲୁଛେଁ ଦେଖୁନ୍। ବେଲେ ଆଏଜ୍ ଜନ୍ମାଷ୍ଟମୀ ଏ, ସେଥିର୍ ଲାଗି ହେଟା ଫୁଲ୍ ଫୁଲା ଦୁଇଟା ନିକେ ପୂଜା କରି ଯିମି ଯେ ଆନୁଛେଁ। ମୁଡ଼୍ କାନ୍ ସଫା କରିକିରି, ଗଧା ପଧା କରିକିରି ମୁଇଁ ହେଟା ଫୁଲ୍ ଫୁଲା ତୁଲୁଥିଲି। ଆରୁ ଏଟା ବାବୁକେ ଫେର୍ ନିକେ କୃଷ୍ଣ ବେଶ୍ କରବାର୍ ଲାଗି ହେଟା ସଜେଇ ଦଉଛେଁ ଟିକେ। ଇଟା ସ୍କୁଲକେ ବାବୁ ନି ଗଲାନ, ମନ୍ ନି କଲା, କାଁ ହେଲା ଯେ ନି ଯାଏଁ ବଏଲା। ବେଲେ ଘରେ ହେଟା ଫଟୋ ଫୁଟା କରମି ବୋଲିକିରି ତାହାକେ ନିକେ ସଜେଇ ଦଉଛେଁ ଘେ। ଆରୁ ଥରେ ନିକେ ତାର୍ ବଡ଼ ବାପା ସଜେଇଥିଲେ ନ, ସେ ମନ୍ ନି କଲା ଆର୍ ସବୁକେ ଖୁଲି ଦେଇଥିଲା। ଫେର୍ ଇଟା ମୁଇଁ ଗାଧି ଗୁଧା କରି ଆସ୍ଲି ଆର୍ ତାର୍ ପରେ ଏଟା ସଜାସୁଜି କରଛେଁ ଦେଖୁନ୍। ନନ୍ଦନନ୍ଦନ ଶ୍ରୀ ହରି ମୟୂର ଚୂଳିଆ, ବାଙ୍କ ବିହାରୀ ମୋ କୃଷ୍ଣ ରେ ଆଜ, ଆନନ୍ଦ ଗୋପନ ଗରି ମୋ କୃଷ୍ଣ ରେ। ଅଝଟନ ହୁଅ ଧନ ପିନ୍ଧିବାକୁ ଦେବି, ପୀତ ବସନ ମୋ କୃଷ୍ଣ ରେ ତୋର, କପାଳେ ବାସ ଚନ୍ଦନ ମୋ କୃଷ୍ଣ ରେ। ହାତକୁ ଦେବି କଙ୍କଣ, କର୍ଣ୍ଣକୁ କୁଣ୍ଡଳ, କେଡ଼େ ଶୋଭନ ମୋ କୃଷ୍ଣ ରେ, ଥରେ ବଜାଅ ତ ବେଣୁ ସ୍ୱନ ମୋ କୃଷ୍ଣ ରେ। ନନ୍ଦନନ୍ଦନ ଶ୍ରୀ ହରି ମୟୂର ଚୂଳିଆ, ବାଙ୍କ ବିହାରୀ ମୋ କୃଷ୍ଣ ରେ ଆଜ, ଆନନ୍ଦ ଗୋପନ ଗରି ମୋ କୃଷ୍ଣ ରେ। ଇଟା ଦେଖଲେ ନିକେଁ, ବାବୁକେ ସଜେଇ ସୁଜା କରି ଫଟୋ କରବାର୍ ଲାଗି ଆନୁଛେଁ। ଆରୁ ଯେତେବେଲେ ଭଏସ୍ ଓଭର୍ ଦଉଥିଲି, ସେ ବଏଲା ଗୀତଟେ ଗାଇଦେ ବଏଲା ଯେ ହେଟା ଗୀତ ଗୁଟେ ଗାଇ ଦେଇଛେଁ, ସେ ଶୁନଲା। ଆରୁ ତାହାକେ ହେଟା ସୁଆଲି ଦଉଥିଲି ବେଲେ ଶୁଇ ପଡ଼ଲା। ଗୀତଟେ ଗାଇଦେ ଯେ ଶୁଇମି ବୋଲିକିରି କହେଲା। ଆଉ ଏଇଟା ସବୁ ଦେଖୁନ୍, ଆମର୍ ବାବୁମାନେ ବି ଇଟା ନିକେ ଜନ୍ମାଷ୍ଟମୀ ଛୁଟି ଥିଲା ବେଲେ ନିକେ ଇମାନେ ବୁଲି ଯାଉଛନ୍ ଆଏଜକା ନରସିଂହନାଥ। ସେ ତାର୍ ପିଉସା, ତାର୍ ପରେ ତାର୍ କାକା ମାନକର୍ ସାଙ୍ଗେ ଯାଉଛନ୍ ହେଟା। ଏଇଟା ଫଟୋ ଫୁଟା କରି ସାଇଲା ପରେ ତାର୍ ପରେ ସାଙ୍ଗେ ସାଙ୍ଗେ ଫେର୍ ଖୁଲି ଦେ ବୋଲଛେ ବେଲେ ଖୁଲି ଦଉଛେଁ ଏଇଟା। ଆର୍ ମୁଇଁ ଫେର୍ ରନ୍ଧା ବଢ଼ା କରମି ଯାଉଛେଁ, ତାର୍ ପରେ ଫେରି ପୂଜା କରି ଯିମି। ପୂଜା ତ ଆମର୍ ଗାଁରେ ମନ୍ଦିର୍ ନାଇଁନ, ଇନେ ଆମର୍ ପାଖେ ଆମର୍ ଘର୍ ବାଟେ ନ ମଣ୍ଡପଟେ ଅଛେ ବେଲେ ସେଠାନେ ଏକା କରସନ୍ ପୂଜା ଜନ୍ମାଷ୍ଟମୀ। ଆର୍ ଇଠାନେ ନିକେ ଏନ୍ତା ବର୍ଷା ହେଲା ଯେ ବେଲହୁ ଟାଇମ୍‌ର କଥା କହୁଛେଁ, ଯେତେବେଲେ ପୁରା ପୂଜା କରି ଯିବାର୍ ଟାଇମ୍‌ରେ ନିକେ ଏତେ ଜୋର୍ ବର୍ଷା ହେଲା ଯେ ଯେନେ ବସୁଁ ନିକେ ମଣ୍ଡପ ଠାନେ ସବୁ ଭିଜି ଯାଇଥିଲା। ତାର୍ ପରେ ଫିର୍ ଘେ ଅଲଗା ପଟି ପୁଟା ବସ୍ତା ବୁସ୍ତି ନେଇକରି ଫିର୍ ବସ୍ଲୁଁ ସେଠାନେ। ଆର୍ ଇନେ ଦେଖୁନ୍, ଇଟା ପୂଜା କରି ଯିବାର୍ ଆଗରୁ ଇଟା ସବୁ ରେଡି କରିଦେଲିନ। ତାର୍ ନାନୀ ଦାଦାର୍ ଲାଗି ଚକେଲ୍ ବନେଇ ଦେଇଛେଁ, ଇଟା ଫେରି ଖଟା ବନେଇଛେଁ, ଆରୁ ଅନିତା ଦାଏଲ୍ ରାନ୍ଧିଥିଲା। ମୁଇଁ ତାର୍ ପରେ ଭାତ୍ ଉହ୍ଲାଲିନ, ଆର୍ ଫେରି ହେଟା ଖଟା କଲି, ଆର୍ ଜହ୍ନିକେ ସନ୍ତଲି ଦଉଛେଁ, ଆର୍ ତାର୍ ପରେ ଫେର୍ ପୂଜା ପାଠ୍ କରି ଯିମି ଗାଁ ଖୁଲକେ। ଭିଡିଓକେ ଦେଖୁନ୍, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ, ଆର୍ ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟାକେ ବି ଦବେଇ ଦେବେ ବେଲେ ପହେଲା ଭିଡିଓକେ ଦେଖିପାରବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର ଟିକେ ଟିକେ କରିଦେବେ, କମେଣ୍ଟ କରିକିରି କହେବେ ଭିଡିଓ କେନ୍ତା ଲାଗଲା ଯେ। ଆରୁ ଇଟା ଦେଖୁନ୍, ନେଇକରି ଯାଉଛେଁ ଇଟା ଫଲ୍ ମୂଲ୍, ତାର୍ ପରେ ଫୁଲ୍ ଫୁଲା ଧରିକିରି, ନଡ଼ିଆ ନୁଡ଼ି ଧରିକିରି ଯାଉଛେଁ ଗାଁ ଖୁଲକେ। ଇଟା ଫେର୍ ମୁଇଁ ଯାଉଛେଁ, ଆରୁ ନିକେ ଦେଖଲି ଯେ ନିକେ ଇନେ ପୂଜା ପାଠ୍ କରବାର୍ ନି କିହେ, କେତେ କମ୍ ଲୋକ୍ କରିଛୁଁ ପୁରା। ଇଟା ଗୁଟା ଦଶେ ଭେଲ୍ ଥିମୁ ତରସର୍। ଆଉ ଇଟା ସେ ମଣ୍ଡପ ଏ ଦେଖୁନ୍, ଇନେ କରଛୁଁ ପୂଜା ପାଠ୍। ଓଁ ବିଷ୍ଣୋର୍ବିଷ୍ଣୋର୍ବିଷ୍ଣୋରଦ୍ୟ ପୁଣ୍ୟାହନିବିଶିଷ୍ଟଂ ଭୂପ୍ରଦେଶେ ମାସାନାଂ ମାସୋତ୍ତମେ ଭାଦ୍ରବମାସେ କୃଷ୍ଣପକ୍ଷେ କୃଷ୍ଣାଦ୍ୟ ତତ୍କାଳୀନାର୍ଥେ କୌଶଲ୍ୟାନାମ୍ନୀଂ ଦେବ୍ୟାୟାଂ ସପତ୍ନୀକାୟ ଯଶମାନ୍ କୁସୁମାଞ୍ଜଳି ହିରଣ୍ୟଗର୍ଭଗର୍ଭସ୍ଥଂ ହେମ ବୀଜଂ। ଓଁ ଆଶୁସ୍ତାନଃ ଯେନୋ ବଦ୍ଧୋ ବଳିରାଜା ଦାନବେନ୍ଦ୍ରଂ ମହାସୁରଂ ତ୍ରିନେତ୍ରମପି ପ୍ରଣମାମି। ଓଁ। ଉତ୍ତର ହୁଏ। କେଉଁ ଆସନେ ପୂଜିବି ପ୍ରଭୁ ନାରାୟଣ। ବିନତା ସୁତ ଯାର ଅଟଇ ବାହନ ମହାବାହୁ ହେ। ତୁମ୍ଭ ଶ୍ରୀ ଚରଣ ଛାଡ଼ିବି ତୁମ୍ଭରି ପୟର। ଯାର ନଖ କଣୁ ଗଙ୍ଗା ବହେ ଜର ଜର ମହାବାହୁ ହେ। ତୁମ୍ଭ ଶ୍ରୀ ଚରଣେ କେଉଁ ବସନେ ସାଜିବି ତୁମ୍ଭ ଶ୍ରୀ ଅଙ୍ଗକୁ। ପୀତ ବସନ ସୁନ୍ଦର ସଦା ଯା ତନୁକୁ ମହାବାହୁ ହେ। ତୁମ୍ଭ ଶ୍ରୀ ଇଟା ତାର୍ ପରେ ରାତି ଯିବାର୍ ଲାଗି ଫେର୍ ରେଡ଼ି ହେଲିନ। ସେ କପଡ଼ା ଲତା କାଚ୍ଲି, ଗାଧେଇକିରି ଆସ୍ଲି ଆର୍ ଇଟା ଫେରି ବାହାରିଲିନ ଦେଖୁନ୍। ଆରୁ ଇଟା ମୁଇଁ ଏତେ ବର୍ଷିଲା ଯେ ନିକେ ପୂଜା ଫେର୍ କରି ଯେଇ ହେବା କି ନି ବୋଲୁଥିଲି, ଯେତେ ବର୍ଷାଟେ ହେଲା ଯେ। ତାର୍ ପରେ ଇଟା ନିକେ ପୂଜା ପାଠ୍ କରି ସାରଲୁ, ଦୁଲି ଝୁଲା ଚାଲିଛେ ଇଟା ଦେଖୁନ୍। ଜହ ଲୋକ୍ କଲେ ଭଲ୍ ଲାଗ୍ସି। ଆମର୍ ଗାଁ ମାନକେ ମୁଇଁ ସୋର୍ କରସିଁ, କେତେ ଲୋକ୍ କରୁଥିଲୁଁ ପୁରା। ଆର୍ ଏଭେ ବି କରୁଥିବେ ତେଲ୍। ଆର୍ ଇଠାନେ ତ ବୁଆ ଗୋ ତରସର୍ ଗୁଟା 15 ହେମୁ କରିଛୁଁ। 12 ମାସି ତ ଖାଏବ ପିଇବ, ହେଲେ ନିକେ ବର୍ଷକ ଥରେ ପୂଜା ପାଠ୍ ଆଏସି, ହେଲେ ବି ସେତ୍କି କେ ବି ଲୋକ୍ ନିକେ କରବାର୍ ନି। ପୂଜା ପାଠ୍ ଗୁଟେ ବଲବାର୍ ଜିନିଷ୍ଟେ ବର୍ଷକ ଥରେ ଯେନ୍ ପର୍ବପର୍ବାଣୀ ହଉ ନିକେ ବର୍ଷକ ଥରେ ଏକା ଆସ୍ବା, ସେଟା ବି ଲୋକ୍ ନି କରବାର୍। କାଁ କରବ, ପୁରା ବାଭନ୍ ନିକେ ନି ଆସେନ ବଲୁଥିଲେ, ଯେତେ କମ୍ ଲୋକ୍ ବାହାରୁଥିଲେ ଯେ ନି କରେ, କାଣା କି ଆସ୍ମି ବଲୁଥିଲେ, ଫେର୍ କହି କୁହା କରି ହେଟା ଆସ୍ଲେ କହେଲୁଁ ବେଲ୍କେ। ବାଭନ୍ ନିକେ ଅଲଗା ଗାଁରୁ ଆଏସନ୍ କିନି, ହେଥିର୍ ଲାଗି ଆରୁ ସବୁ ପୂଜା ପାଠ୍ ହେଲେ ଆଏସନ୍। ଆର୍ ଇ ଗାଁରେ ତ ବାଭନ୍ ବୁଭ୍ନା ନାଇଁନ। ଏଟା ଦେଖୁନ୍, ତାର୍ ପରେ ମହାପୁରୁକେ ସେକୁଛୁଁ ଇଟା। ଆରୁ ବର୍ଷା ହେଇଦେଲା ବୋଲିକରି ନିକେ ଇଟା ଇ ଜାଗା ନିକେ ପୁରା ବସବାର୍ ଲାଗି ବି ପୁରା ଉଦା ହେଇଯାଇଥିଲା, ହେନ୍ତା ଇଟା ହେଇଯାଇଥିଲା। ଯେତେ ଧୁକି ଧୁକି ପାଏନ୍ ଆନ୍ଲା ଯେ ନି କହୁନ, ପୂଜା ଆର୍ କରି ହେବା କି ନି ବଲୁଥିଲୁ। ସବୁ ଇ ମଣ୍ଡପ୍ ନିକେ ପାଏନ୍ ସବୁ ପଲେଇ ଆସିଥିଲା। ଫେର୍ ଇଟା ପାଲ୍ ପୁଲା ମାନେ ଫେର୍ ନୂଆଟି ବସ୍ତା ବୁସ୍ତି ଆନିକରି ଫେର୍ ଘାଏ ବସିଛୁଁ। କେତେ ଓଲ୍ ହେଇଛେ ତେ। ଏଟା ତାର୍ ପରେ ମହାପୁରୁକେ ସଭେ ସେଁକ୍ତେଲ୍ ଯାଉଛୁଁ। ଆରୁ ଇଠାନେ ନିକେ ଇଟା ବେଲା, ଇଟା ରାତି ଇଟା ସରିଯିବାନ ପୂଜା ପାଠ୍। ଆମର୍ ହିଆଡ଼େ ନିକେ ବେଲାକେ ବି, ଆର ଦିନର୍ ବେଲାକେ ତକ୍ ହେସି ପୂଜା ପାଠ୍, ବହି ଯେନ୍ ଗାଏସନ୍। ଆରୁ ରାତି ବି ବଢ଼ିଆଁ କରସନ୍। ସେ କୃଷ୍ଣ ମହାପୁରୁକେ ଯେନ୍ ଇଟା ଅକ୍ରୁର ନଉଥୁସି, ସେଟା ମାନେ କରସନ୍। ଇନେ ତ ନି କରନ୍ ହେ ଜିନିଷ୍ ମାନେ କିଛି।